ଆଜିର୍ ସକାଲ ଆରମ୍ଭ ହେଲା ଛତି ଧୁଇବାରନୁ, ଆଉ ଛତି ଧୁଛନ୍ ମୋର୍ ପତିଦେବ। ଛତିର ନାଁ ହଉଛେ ବୃନ୍ଦା ଛତି, ଯେନ୍ଟା କି ବହୁତ ହି ଟେଷ୍ଟି ଲାଗ୍ସି। ଇ ଛତି ମିଲସି ଆମର୍ ଜଙ୍ଗଲେ। ଥରେ ନର୍ମାଲ୍ ପାଏନ୍ ଥି ଧୁଇଲେ, ଆଉ ଥରେ ହଲ୍ଦି ଦେଇକିନା ଧୁଇଲେ। ହଲ୍ଦି ଦେଇକିନା ଧୁଇଲେ କାଁ କରିକି ଯେତ୍କି ବି ଜୀବାଣୁ କୀଟାଣୁ ଅଛେ ସବୁ ପଲେଇ ଯିବା ବୋଲି ହଲ୍ଦି ଦେଇକରି ଧୁଇଲେ। ତାର୍ ପରେ ମୁଇଁ ଗାଧି ପଲାଲି। ମୁଇଁ ଗାଧି କରି ଆଇଲି ଆଉ ସଜବାଜ ହେଇଗଲି। ଆଉ ମୁଇଁ କେନ୍ତା ଦିଶୁଛେଁ ଯେ ଟିକେ କମେଣ୍ଟ କରିକରି ବତାବେ, ଭଲ୍ ଦିଶୁଛେଁ କି ଭଲ୍ ନି ଦିଶବାର୍ ଯେ ଟିକେ ମତେ କମେଣ୍ଟ କରିକରି ବତାବେ ନା। ମୁଇଁ ବେଶୀ ଟିକେ ନି ମାଖେ, ମୁଇଁ ଖାଲି ଟିକେ ଫେୟାର ଲଭଲି ଟିକେ, ପାଉଡର ଟିକେ ଆଉ ସିନ୍ଦୁର ଆଉ ଲିପଷ୍ଟିକ୍ ଟିକେ ଲଗାସି, ଆଉ ବେଶୀ କିଛି ହେତ୍କି ନି ଲଗାଏ। ତ କେନ୍ତା ଦିଶୁଛେଁ ଯେ ବତାବ। ତାର୍ ପରେ ଦେଖୁନ୍, ଇଟା ମୁଇଁ ଛତି ରାନ୍ଧବାର୍ ଷ୍ଟାର୍ଟ କଲି। ତେଲ୍ ପକେଇଦେଲି, ତେଲ୍ ଥି ମର୍ଚି ଦେଇ ଦେଇଛେଁ। ଛାଡ଼ିଦେଲି ମୁଇଁ ମୋର୍ ପତିଦେବକେ ରାନ୍ଧବାର୍ ଲାଗି, ଆଉ ମୁଇଁ ପଲେଇ ଆଇଲି। କିଛି ନି ନାନୀ ଗୋ, ତୁମର୍ ମା କିଛି ନି ରାନ୍ଧି ଦେଇ ତମକେ? କହିଲି ତାହାକୁ ଦେଖ, ମୁଇଁ ପଚରଉଛେଁ କାଣା ଖାଇଲ କହିକିନା ବୋଲେ ସେମାନେ ମୁଇଁ କିଛି ନି ଖାଇ ବୋଲୁଛେ। ତାର୍ ପରେ ମୁଇଁ ଗ୍ରୁପ୍ ପଇସା ଦେବାର୍ ଲାଗି ମୁଇଁ ପଲେଇ ଆଇଲି। ତ ଏଠାନେ ସମସ୍ତେ ଚିରୁ ଚୁଟକୁନ ବସିଥାନ୍ତ, ଦେଖୁଛନ୍, ଦେଖି ପାରୁଥିବେ। ହଁ, ଖୋଜି ଧରି କରି ଧରି ଆଇଲି, କାଁ କରବ? ନି ଥାଇ ହୋ, ଖୋଜି ଖୁଜା କରି ଆନିଛେଁ। ଘଣ୍ଟି। କାଣା ଖାନା ହଉଛେ? ଦାଲ୍ ଭାତ୍ ଆଉ କୁଲେ ଶାଗ୍। ଆଉ ଛତି ନି ଖାଇଲ? ଖାମୁ। ସାଙ୍ଗମାନେ, ମୋର୍ ଭିଡିଓ ଯଦି ଆପଣମାନଙ୍କୁ ଭଲ୍ ଲାଗୁଛେ ବେଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବ। ଆଉ ଆଜିର୍ ଭିଡିଓ ଥି ଏତ୍କି, ତ ଦେଖା ହମା ଆମେ ନେକ୍ସଟ ଭିଡିଓରେ। ଟାଟା।